ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆର୍ ଇଟା ମଙ୍ଗଳବାରର ଲାଗି ଇଟା ସବୁ ଘଷା ଲିପା ଚାଲିଛେ ଆମର୍। କେନ୍ତା ମସ୍ତ ଲାଗ୍ସି ଘଷି ଦେଲେ, ସୁନ୍ଦର ବି ଦିଶଛି। ଏଟା ନାନୀ ନା କାଲି ଘଷମି ବୋଲୁଥିଲେ ବେଲେ ଖର୍ସି ନି ପାଇ, ସେ ଜଣେ କି କହିଲେ, ସେ ଆନିଦେଲେ ବେଲେ ଏତ୍କି ନ ଅଛି। ତାପରେ ରନ୍ଧା ଘର ଟିକେ ଏଟା ଆମର୍ ମାଏଟ୍ ହେଇଛେ କିନି, ଘଷି ଦେଲେ କେନ୍ତା ଭଲ୍ ଲାଗ୍ସି। ଏଟା ସେ ଚୁଲ୍ହା ବି ପାଟି ଦେଲୁନ। ମୁଁ ଗଧା ପଧା କରି ଯାଏସିନ ଜଲ୍ଦି କରି। ଏଟା ସବୁ ପୁଛା ପୁଛି ସବୁ ସଫା ସୁତର ହେଇଯାଇଛେ। ଗଧା ପଧା ସାରିଲେ ଫିର୍ ଖଞ୍ଜା ପାତି କର୍ମା। ଏମାନଙ୍କୁ ଖାଇବାକେ ଦେଇ ଦିଏଁ ଦୁଇ ବାପ ଝିକେ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର୍ ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ମୁଇଁ ତୁଲସୀ ସ୍ୱାଗତ କରୁଛେଁ ଆଜିର୍ ଗୁଟେ ଫ୍ରେଶ୍ ନୂଆ ବ୍ଲଗ୍ ଭିଡ଼ିଓରେ। ଚାଲୁନ୍, ଆଜିର୍ ବ୍ଲଗ୍ ଭିଡ଼ିଓକେ ଷ୍ଟାର୍ଟ କରିଦେମା ନ। ଆଜି ହେଇଗଲାନ ମଙ୍ଗଳବାର, ଦିନ ହଉଛେ, କାଏଁ ଦିନ? ଓ, ଦିନ ହଉଛେ ମଙ୍ଗଳବାର, ତାରିଖ ହଉଛେ ଏପ୍ରିଲ 1, ଆରୁ ଆଜି ହଉଛେ ଉତ୍କଳ ଦିବସ। ଉତ୍କଳ ଦିବସର ବହୁତ ସାରା ଅଭିନନ୍ଦନ ଆଉ ଶୁଭେଚ୍ଛା। ଆର୍ ଆଜି ଫିର୍ ମା'ଙ୍କର ପୂଜା ବେଲେ ଚୈତ୍ର ମଙ୍ଗଳବାର ଯେନ୍ ମଇଚପାଲିଟା ଆମେ ଯେନ୍ କରସୁଁ, ଘରେ ବହୁତ ଲୋକ୍ କରସନ୍, ସେ ମଙ୍ଗଳବାର ପୂଜା ଆଜି ଫିର୍ ଆମର୍ ଚାଲିଛେ କାମ କବାର୍, ସବୁ ରେଡ଼ି। ଆର୍ ଭାତ ଦାଇଲ୍ ହେଇଗଲାନ, ଜତନି ଘଣ୍ଟା ହେଲାନ, ତାର୍ ପଛେ ଖିରି ଯେନ୍ ଜୁଖା ବୋଲସନ୍, ସେଥିର୍ଲାଗି ପାଏନ୍ ବସା ହେଇଛେ, ଜୁଖା ରାନ୍ଧମା। ସେ ତାପରେ କାଣା ହେଟା ଲିଆ ପାଗମା, ତାରପରେ ସେ କାଣା ମୁକ୍ତି ଖିରି ସବୁ କରାହେବା, ମା'ଙ୍କର ପୂଜାର ଲାଗି ଚାଲିଛେ ଆୟୋଜନଟା ହେଟା। ଠିକ୍ ଅଛେ, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଭିଡ଼ିଓକେ ଏନ୍ଜୟ କରୁନ୍। କାଣା କାଣା କର୍ମା ଯେ ଦେଖମା, ଚାଲୁ। ପିଠା ଚୁଇଲା ଆଡ଼େ କଲେ ଜଲ୍ଦି ସରବା ବୋ। ଆଗେ ଘି ଥି ଛାନି ଦଉଁ, ପଛେ ଛାନମା ବାକି ଥି। ହେତି ତଖରି ରଖମା, ତଖରି, ତଖରି। ତଖରି ବୋଲ। ରଖିଦଉଁ ନିଜେ ଘିର୍ ପିଠା। ଏଟା ତିଖରି ଘାଣ୍ଟବାର ମୁଗ ବଟା। ତିଖରି ରଖମା ବୋଲେ ଖାଲି। ହେଇଛେ ଆମର୍ ପିଠା ଛନା, ପିଠା ବନା ଜୋରସୋର ଦୁଇଟା। ଆରୁ କେନ୍ତା ହେଇଛେ ଆମର୍ ପିଠା ଯେ, ଗୁଲ୍ ଗୁଲ୍ ହେଇଛେ କି ନି ଯେ କହେବେ ଟିକେ। ଟାଇମ୍ ହେନ୍ତା ବି ବେଶୀ ନି ହେବାର୍ ତେ, 10 ବାଜିଛେ, ଆରୁ ଠିକ୍ ହେଇଯିବା, 12 ବଜେ ତକ୍ ତ ସବୁ ସରିଯିବା। ଆମର୍ ଭିଡ଼ ନା ଟିକେ ପିଠା କରା ଟିକେ ହେସି, ଆରୁ ନୂଆ ଲୋକମାନେ ସବୁ କରସୁଁ କିନି, ହେଥିର୍ ଲାଗି। ଏଟା ନାନୀ ସବୁ ବନେଇଦେଲେ, ମୁଇଁ ସବୁ ଛାନମି। ଭାତ, ଦାଏଲ୍, ଖିରି ହେଇଗଲାନ, ପିଠା, ତାପରେ ଲିଆ ପକା ହେବା। ନାନୀ ହେଟା ହାତ୍ ଧୋଇ ଯାଇଛନ୍, ପିଠା ବନେଇ ଦଉଥିଲେ, ଆରୁ ସେ ଲିଆ ପାଗବେ, ଆରୁ ସେ ଯେନ୍ ମୁଗ୍ର କାଣା କି ମୁକ୍ତି ଖିରି ଘାଣ୍ଟବେ, ତାପରେ ତ ପୂଜା କର୍ମା। ଆଉ ଚୁଲିରେ ମୁଇଁ କରୁଛେଁ ଏଇଟା। ଚୁଲିରେ କାଣା ହେସି କି ବଢ଼ିଆ ହେବା ନା, ଆରୁ ବଢ଼ିଆ ବେଲେ ଗୁଟେ ଅଲଗା ହେସି ଚୁଲିରଟା ଗୁଟେ ଫୁଲି ଫୁଲା କରି ପୁରା। ହିଟରରେ ବି ହେସି, ଗ୍ୟାସ୍‌ରେ ବି ହେସି। ଚୁଲି ଟିକେ କରିଦଉଁ ବେଲୁ, ଜୁଇ ଟିକେ ଧରେଇ କରି। ଏଇଟା ନିନି ଟିକେ ଆସ୍ଲା ଯେ ଭିଡ଼ିଓ ଟିକେ ବନା ବଏଲି। ଆର୍ ମୁଇଁ ନା ସକାଲୁ ଗାଧଲେ ବି ବାଲ୍‌କେ ହେନ୍ତା ବାନ୍ଧି ଦେଇଥିସି ପୂଜା ପାଠ୍ ଦିନ୍ ମାନକୁ। ଭୋଗ୍‌ରେ ନି ଜାନ କେଁ, ବାଲ୍ ବୁଲା ପଡ଼ିଗଲେ ତ ସବୁ ବେକାର୍ ଆଏ କିନି, ହେଥିର୍ ଲାଗି। ଆର୍ ନିଜକେ ବି ଭଲ୍ ଲାଗ୍ବା। ଏଟା ନିନି ଆଏଲା ତ, ଗାଧି ଗୁଧା କରି ବୋଇଲେ ଭିଡ଼ିଓ ଟିକେ କର୍ ବୋଲୁଛେ। ପିଠା ଛାନଲା ଟା। ଘଣ୍ଟେ ଥିସି ନକେ। ସମ୍ବଲପୁରେ ରହି ନାମ ସମଲାଇ, ଯାଜପୁରେ ରହିଲୁ ମା ନାମ ବିରଜାଇ, ପଶ୍ଚିମେ ରହିଲୁ ମା ମହାମାଇ। ନମସ୍ତେ ଚଣ୍ଡିକା ତୁମ୍ଭେ ହରଙ୍କର ବାମା, କେ କହି ପାରିବ ମାଗୋ ତୁମ୍ଭର ମହିମା। ଡମ୍ବରୁ ମଝି କଟି ବିଚିତ୍ର ସିଂହ ଠାଣି, ମହାରୂପ ତୋର ଅଟେ ମାଗୋ ଗୋସାମଣି, ଲହ ଲହ ଜିହ୍ୱା ମାଗୋ ଘୋର ଦନ୍ତ ପାଟି। ନମୋ ଆଦି ମାତା ତୁହି ବିଜେ ସିଂହ ପିଠି, କାତି ତୋହର ନାନା ପୁଷ୍ପମାଲ ମାନ, କୁସୁମ ଚନ୍ଦନ କପାଲେ ସିନ୍ଦୂର ଗାର ଦିଶେ ଶୋଭାବନ। ତ୍ରେତୟା ଯୁଗରେ ତୋତେ ସୁମରିଲେ ରାମ, ପ୍ରସନ୍ନ ହୋଇଣ ମାତ କଲୁ ପୂର୍ଣ୍ଣ କାମ। ସରଲା, 1 ବାଜିକରି 52 ମିନିଟ୍ ହେଇଗଲା ହେଟା। ପୂଜା ପାଠ ସବୁ ସରିକରି ଆରୁ ଯେ ଫିର୍ ଓହ୍ଲେଇ ନେମା, ପୂଜା ପାଠ କଲାଟା 3 ବାଜୁଆର୍ ନେମା, ଖରା ତ ପୁରା ନି କହନ। ଫିର୍ ଗାଧି କରି ଆସ୍ବାକେ ପଡ଼ବା ନା, ବେଲେ ଉତ୍ଥା ଲାଗିଯାଉଛେ ତଲେ ଟିକେ ମୁଣ୍ଡ। ଏଟା ତ ସବୁ ଓହ୍ଲେଇ ନଉଛେଁ ମୁଇଁ ବନ୍ଧକେ, ଯେନ୍ ପୂଜା କଲାଟା ନିକେ, ଆରୁ ମଙ୍ଗଳବାର କଲାଟା ହେନ୍ତା କରସନ୍ କି ନି, ଓହ୍ଲେଇ ନେସନ୍, ଜାନିଛନ୍। ଆର୍ କାଣା କହେମି, ହେଟା ବନ୍ଧକେ ଯାଉଛୁଁ। ନିନି, ହେଟା ନିନି ଭିଡ଼ିଓ ଟିକେ କରସି ବଏଲା, ବଏଲେ କରୁଛେ। ଆର୍ ହେଟା ମୁଇଁ ଯାଉଛେଁ। ଆର୍ ବହୁତ୍ ଲୋକ୍ ବି ଗଲେନ, ଫିରଲେନ ବି ଅଧା। ଇଟା ମୁଇଁ ପହଞ୍ଚି ସାରଲିନ ବନ୍ଧେ। ଆର୍ ଦେଖୁନ୍, ଇଟା ଫୁଲ୍ ମାନେ ସମସ୍ତେ ଉହ୍ଲେଇଛନ୍ କିନି, କେନ୍ତା ମଇଲା ହେଇଯାଇଛେ ହେଥିର୍ ଲାଗି। ଆରୁ ଏନ୍ତା ଖରା ମାସ୍ ହେଲେ ନାଇଁ ଆମର୍ ବନ୍ଧର୍ ପାଏନ୍ ଟିକେ ମଇଲା ଦିଶସି, ଆରୁ ସେ ଦଶରା ମାସ୍ ଆଡ଼େ ନାଇଁ ପୁରା ବଢ଼ିଆଁ ଦିଶଥିସି। ଆର୍ ବନ୍ଧକେ ଗଲେ ତ ଗାଧୁଥାନ ଏନ୍ତା ଲାଗ୍ସି। ବାକି ପାଏନ୍ ଟିକେ ଥଣ୍ଡା ବି ଲାଗୁଥିଲା, ଟିକେ ଟିକେ କେନ୍ ଆଡ଼ୁ ହୁଲକେ ହୁଲକେ ପଲେଇ ଆସୁଥିଲେ, ଗରମ୍ ବି ଲାଗୁଥିଲା, ହେଲେ ଫିର୍ ବି ଗାଧୁଥାନ ଏନ୍ତା ଲାଗୁଥିଲା। ଇଟା ନିନି ଥିଲା ବେଲେ ଭିଡ଼ିଓ ଟିକେ କରି ଦଉଥିଲା। ଆମର୍ ଗାଁର୍ ବନ୍ଧ ଦେଖୁନ୍ କେଡ଼ିଟା ଏ ଯେ, ବେଶୀ ବଡ଼ଟା ନାଇଁ ସେ କି ବେଶୀ ଛୋଟ୍ଟା ନାଇଁ ସେ, ମିଶାମୁଶି। ଆରୁ ଏଭେ କୁଡ଼ାଲେ ବୋଲିକିରି ପାଏନ୍ ହେତ୍କି ରହିଯାଇଛେ, ନି ହେଲେ ଆଗେ ମୁଇଁ ମୂଲ୍ ମୂଲ୍ ଆଏଲା ବେଲେ ମଙ୍ଗଳବାର ଉହ୍ଲେଇ ଯିମି ଏନ୍ତା ଟାଇମ୍ରେ ବେଲେ ଶୁଖି ଯାଇଥିସି ନ ପାଏନ୍। ତ ବନ୍ଧକେ ଯାଇଥିଲୁ, ଉହ୍ଲେଇ ଉହ୍ଲା କରି ଆଇଲୁ। ଆର୍ ଫିର୍ ଇଟା ନିନି ଆଜ୍ଞା ବାହାରିଛନ୍ ବାବୁକେ ହଷ୍ଟେଲକେ, ପିଠା ପୁଠି ନେଇ ଦଉଛନ୍, ପ୍ରସାଦ, ତାର୍ ମାନେ ମା'ଙ୍କର ପୂଜାର ପ୍ରସାଦ ଆନି ଦେଇଦେବ କେଁ, ଛୁଆଟେ ରହୁଛେ, ପାଖେ ରହୁଛେ ନା ବୋଲିକରି ବି ନେଇ ଦଉଛେ। ଥୋଡ଼ି ନା ଭୁବନେଶ୍ୱର କଟକ ଆଡ଼େ ରହୁଥିଲେ ଆର୍ ନେଇ କରତ ହେଲେ କେଁ ନେଇ ଦେତେ ହେଲେ କେଁ। ଆର୍ ମତେ ବି ଯଉଁ ବୋଲୁଥିଲେ ଯେ ମୁଇଁ ସମଲେଇ ଦର୍ଶନ କରାବ ବୋଲେ ଯିମି ବୋଇଲି ଯେ କଦରୁଛନ୍ ବୋଲେ ମୁଇଁ ବି କଦରି ଦଉଛେଁ। ତ ଦୁଇ ବାପ ଝି ବାହାରୁଛନ୍, ନିନି ହେଟା ରେଡ଼ି ହଉଛେ। ଯଉଁ ଭରି ଭୁରା ଦେମା ବାବୁର ପିଠା ପୁଠି, ପ୍ରସାଦ ତାର୍ ମାନେ ଯେନ୍ଟା କି। ଗୁଡ଼ ହାତ ତ ପୁରା ନି କହନ ଦରଦ ହେଇଗଲାନ। ଉପାସ ରହିଲେ ନା ଏବେ ଟିକେ ଦରଦ ହେସି କେନ୍ତା ଯେ, ଆଗରୁ ତ ଏଇ ଜିନିଷ୍ ମାନେ କିଛି ନି ହଉଥି, ବୟସ ବଢ଼ଲା ସାଙ୍ଗେ ସାଙ୍ଗେ ଏଇ ଜିନିଷ୍ ମାନେ ହେସି। ଆରୁ ଆଜିର ସର୍ଟ ଭିଡ଼ିଓ ତ ଯେତ୍କି ଟିକେ ଲୁକ୍ ଛାଡୁଛନ୍ ଯେ ନି କହନ, ମୁଇଁ ତ ଗୁଟେ ବି ଭିଡ଼ିଓ କରି ନି ପାରି। ପରେ କରବ କାଣା, ଆମର ଲୁକ୍କୁ ଭିଡ଼ିଓ ମାନେ ଯାଏଁ ତାଏଁ କରି କରବେ, କ୍ଲିୟର କରି କରନ୍ ନି କିଛି ନି। ଠିକ୍ ଅଛି ଫ୍ରେଣ୍ଡସ୍, ବାବୁ ଲାଗି ପ୍ରସାଦ ପୁସୁଦି ଟିକେ ଭରି ଭୁରା ଦେମା ଯାଉଁ, ଯିବେ ନେଇଦେବେ ଏମାନେ। ଫିର୍ ଦୁଇ ବାପ ଝି ବାହାରି ଗଲେନ ରେଡ଼ି ହେଇକରି। ଫିର୍ ପାଖେ ଆଖେ ଟିକେ ପ୍ରସାଦ ଟିକେ ବାଣ୍ଟିମା। ଯେନ୍ ଘର୍ ପ୍ରାୟତଃ ସମସ୍ତେ ମଙ୍ଗଳବାର କରିଛନ୍। ଆମର୍ ପାଖେ ଆସ୍ଲା ବେଲେ ଦେଖଲୁ ଗୁଟେ ଘରେ ନି କରି, ବୋଲେ ଆମର୍ ପଡ଼ାର ଜଣେ ଦୁଇ ଜଣ ଘର୍ ନି କରି, ସେମାନଙ୍କୁ ପ୍ରସାଦ ଟିକେ ହେଟା ଦେମା। ଆମର୍ ଇଆଡ଼େ ତ ହେନ୍ତା କରସନ୍, ଆର୍ ଅଲଗା ଆଡ଼େ କେନ୍ତା କରସନ୍ ଯେ କିଏ ଜାନେ। ପାର୍ସଲ୍ ସବୁ ଇନେ ପିଠା ଅଛେ, ଇନେ ଖିରି ଅଛେ, ଇନେ ଲିଆ ଆରୁ ତିଖିରି ଅଛେ। ପିଠା ଏଟା ଖିରି ନି, ମୁଗ୍ ଦାଲ୍ ମିକ୍ସ ଖିରି। ଖିରି ବୋଇଲେ ଜୁଖା ରନ୍ଧା ହେସି ନା ଦେବତା ମା ମଙ୍ଗଳା ପୂଜାରେ। ଏଟା ଲିଆ, ନଡ଼ିଆ, ପ୍ରସାଦ। ନି ଉଡ଼େ। ଉଲେଇଥିବୁ ରେ, ଧରିଥିବୁ। ଗାଏ, ଦାମୁର, କୁକୁର, ମାକଡ଼ ଦେଖିକରି। ହଁ, ନିନି ମାନେ ଫିର୍ ପ୍ରସାଦ ଖାଇ ଯାଉଛନ୍, ରାହାଡ଼ି ଦାଏଲ୍। ସେ ଜେରି ପାତଲଘଣ୍ଟା, ଚେରି କି ଜେରି ପାତଲଘଣ୍ଟା ଲଗା ହେଇଛେ ଏଇଟା। ଏଟା ମୁନଗା ଭଜା। ବଢ଼ିଆ ଲାଗ୍ସି ଏନ୍ତା କରି ମୁନଗା ଭାଜଲେ। ଭିଡ଼ିଓ ଟିକେ ଅପଲୋଡ଼ କରମି, ଏଡ଼ିଟିଂ କରିଛେଁ ଆରୁ ଛାଡ଼ି ନି ପାରବା, ଟିକେ ଲେଟ୍ ହେଇଯାଉଛେ ନା ଛାଡ଼ବାର୍ ଥି। ହେଟା ନିନି ଆର୍ ବାପା ଖାଇଗଲେ ଗୁଟେ, ସେ ମଙ୍ଗଳବାର କରିଥିଲେ ନା ଆମର୍ ଗାଁରେ, ଆମର୍ ମିତା ମାର୍ସାଦ୍ ଘର୍ ହେବେ ବୋଇଲେ ଡାକିଛନ୍, ହେଟା ଯାଇଛନ୍। ଆଜ୍ଞାଙ୍କୁ ତ ଯାଅ ବୋଇଲେ ହେନ୍ତା ଜାଗା ମାନକୁ ସେ ଯଅନ୍ ନି ରେ ବୁଆ, ଗାଁଟା ହଉ କି ଜାଣା ହଉ ହେନ୍ତା। ତାର୍ ନିନିର୍ ପୁଅ ବୋଇଲେ ଦାଦା ଥିବେ ବୋଇଲେ ଯାଏସନ୍ ସେ, ଆର୍ ଆଜ୍ଞା ନାଇଁ। ତାହାକୁ ଯେନିକେ ଯିବାର୍ ଲାଗି ଇଚ୍ଛା ଲାଗ୍ବା ଯିବେ, ନି ହେଲେ ନାଇଁ, ହେନ୍ତା ସାଧା ପଛେ ଖାଇବେ। ଆରୁ ଭଲ୍ ଲାଗ୍ସି ହେନ୍ତା ହେଲେ ଯାଇପାରି ତ ହେନି ଖାଇକରି ହେନ୍ତା ନ ବୋଲସି ନ ବାକି। ଯେ ଆମର୍ ମିତା ମାର୍ସାଦ୍ ଘରକେ ଗଲେ ବି ଚଲିଥିତା।